ହ୍ୟାଲୋ ଫ୍ରେଣ୍ଡ, ତୁମେମାନେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେ। ଆଉ ଆଜି ଯାଉଛୁ ପାଟନାଗଡ଼। ଆଉ ଚାଲ ଦେଖିତେ ଯିମା କାଣା କରୁଛୁ, କାଣା ସବୁ ଜିନିଷ୍ ମୁଇଁ ଜାନା। ଶାନ୍ତ ସାଙ୍ଗେ ଯାଉଛୁ, ଶାନ୍ତର ଗାଡ଼ିରେ ଯିମୁ ଏଇଟା। ଇହାଦେ ଆମେ ଜୁରିଆ ଆଗକେ ପଲେଇ ଆଇଲୁନ, ଏନ ତେଲ୍ ଟିକେ ଭରମୁ, ତାରପରେ ଆଗକେ ଯିମୁ ଆମେ। ଦେଖ, ମେଲା ମେଲା ଅଛି। ଆଉ ଚାଲ, ସିଆଡ଼େ ଯିମା, ପାଏନ୍ ଟିକେ ପିଇମା। ପାଏନ୍ ପୁନି ପିଇଲି, ମସ୍ତ, ଯେନ୍ତା ନର୍ମାଲ୍ ଥିଲା ହେନ୍ତା। ଆଉ ବାଲ୍ ବୁଲ୍ ତ ଟିକେ ହେଇଯାଇଛି ଗାଡ଼ିରେ। ତେଲ୍ ଭରା ସରଲାନ। ଆଉ ଚାଲ ଯିମା। ଆଉ ଇହାଦେ ପାଟନାଗଡ଼କେ ପହଞ୍ଚି ଗଲୁନ। ଆଉ ଇଆଡ଼େ ଦେଖମା କରି। ଆଉ ଫୋନ୍ କରାହଉଛି କେନ୍ ମୋବାଇଲ୍ ଦୁକାନ କାଣା ଏ। ଆଉ ଏଇଟା ଦେଖ, ଚାର୍ଜର ଦେଇଛେ, ଆଉ ସିଆଡ଼େ ଏଇଟା ତାର କେବୁଲ, ତାର ବୁକ୍, ଏଇଟା ଦେଇଛେ, ଏଇଟା ଚାର୍ଜର, ଏନ୍ତା। ବାକି ସାମାନ ମାନେ ଏଇଟା, ତାର ଏଇଟା ଗ୍ଲାସ୍ ଗାର୍ଡ, ଏଇଟା କଭର, ଏଇଟା ଦେଖ, ଏନ୍ତା କଭର ଦେଇଛେ, ନର୍ମାଲି ଦେଇଛେ, ବେଶୀ ଭଲଟା ନି। ଚାର୍ଜିଂ ଏଇଟା, ଯେନ୍ଟା କି 120 ୱାଟ୍। ସିମ୍ ବାହାର କରବାର୍ ଲାଗି ଏଇଟା। ଆଉ ମୋବାଇଲଟା ଏଇଟା ଅନବକ୍ସିଂ ହେଇଗଲାନ। ଆଉ ଇନୁ ଦେଖିଦେବା, ତାରପରେ ବାକି ଆଡ଼େ ଯିବା। ମୋବାଇଲ ଇଥିନ୍ ରେକର୍ଡ ହଉଛେ। ଆଉ ଏଇଟା ବୁହେନ୍ ଜଣ ଏଇଟା ବାହାରିଲେନ, ଯିମୁ ତାକର ସାଙ୍ଗେ ସାଙ୍ଗେ। ଆଉ ଚାଲ ଦେଖି ଯିମା। ଏଇଟା, ଇହାଦେ କେନ୍କେ ଯାଉଛୁ, ଚାଲ ଦେଖି ଯିମା। ମୋବାଇଲ ତ ନେଲୁନ ଏଇଟା। ବୁଲେଇଛୁ। ତାପରେ ଇନୁ ବସମୁ ଗାଡ଼ି। କାଣା? କାଣା ହୋ? କେନ୍ତା ଅଛ, ପଞ୍ଜା? ଆଖିର୍ ପେନ୍ କେନ୍ତା କେନ୍ତା ଦେଇଛେ ଏଟା? ହେଲା, ହେଲା, ଆନଲା ଯେ। ହଁ, ଦେଖଲ, ଭଲ ଲାଗଲା କି ନି? ବହୁତ ବଢ଼ିଆ ଲାଗଲା। ଓ, ଇଟା ନେଇଥିଲୁ ବୋଲେ ତାକର ପସନ୍ଦ ହିସାବେ ଆନଲୁ, ନି ହୋ? ତାକର ପସନ୍ଦ ହିସାବେ ଆନଲୁ। ଓ, ଯେନ୍ଟା କି ତାମାନେ କଲ୍ କରିଥିଲେ, ଏନକେ ଆନଲୁ। ହଁ, ହଁ, ସାଙ୍ଗେ ସାଙ୍ଗେ। ଟିକେ ଅଟକି ଦେଇଛୁ, ଖାଇବା ଟାଇମ୍ ବି ହେଇଗଲାଣି, ଟିକେ ଖାଇଦେମା। ଆଉ କାଣା କାଣା ଦଉଛନ୍ କାଣା ଦେଖମା। ଆଉ ହେନ୍ ଖାଇକରି ଫେର୍ ଯିମା। ଏଟା ଦେଖ, ବିରିୟାନୀ ଭାତ ହେଇଗଲାନ ଅର୍ଡର। ଏଟା ବି ତରି, ଏଟା ଦହିର ଏଟା। ପାନି ପକାଲୁ, ଏଟା ପଲେଇ ଆଇଲୁ। ମସ୍ତ ଲାଗଲା, ବାକି ଟିକେ ବଡ଼ ଲାଗଲା। ଚାଲ ଯିମା। ପଲେଇ ଆଇଲିନ, ସାର୍ଟ ବି ବଦଲେଇ ଦେଲିନ। ହଉଛେ, କେନ୍ତା ଲାଗୁଛେ ଏଟା? ହଁ, ଭଲ୍ ଲାଗୁଛେ। ନି ଆନିଥିଲେ ଭଲ୍ ହେଇଥିତା କି ଆନିଦେଲେ ବି ଭଲ୍ ଲାଗୁଛେ? ଆନିଦେଲେ ବି ଭଲ୍ ଲାଗୁଛେ। ବିରିୟାନୀ ଭାତ ଆଉ ସେଟା ତାର ତରି। ତୁ ଏଟା ଛୋଟୁ ପଲେଇ ଆଇଲା, ଦୁଇ ଲୋକର ସାର୍ଟ ସମାନ ସମାନଟା। ତ ଆମେ ପାଟନାଗଡ଼ ଯାଇଥିଲୁ। ଏଟା ଇହା ଦି ଭାଇ ଖାଇବେ, ମୋର୍ ବା ତ ଖାଇ ସାରିଲାନ, ଏଥର ବି ଖାଇ ସାରିଲାନ। ଏଟା ମୋର୍ ମା ଭାତ ବାଢୁଛେ ଏଠି। ଆଉ ଏଟା ଦେଖ, ଏଇଥିନ୍ ଗୁଟେ ବଢ଼ା ହେଲା, ଆଉ ହେଥିନ୍ ଥାଲିରେ ଗୁଟେ ଏଟା ଦେଲେ, ଆଉ ହେଟା ଛତି ଏ, ଖେତ ଅନା ହେଇଛେ। ଆଉ ସିଆଡ଼େ କାଣା ଥିବା ଦେଖମା। ଏଟା ଯେନ୍ଟା କି ବିକା ହେଇଥିଲା, ଆଲୁ ଅଛି, ଆଉ ଏଟା ହେଥିନ୍ ଆଲୁ ଘଟା ହେଇଥିଲା। ଏଟା ଦେଖ, ଘୁଲି ଶିକାରୀ ଏଟା, ସୁଖା ଭଜା ହେଇଛେ ଏଟା, ଘୁଲି ଶିକାରୀ। ଏତେ ଭଲ ଏଟା। ନୁନ୍ ଚଟନି କରେ। ନି, ଭାତ ତୁନ୍ ସବୁ ତ ବଢ଼ି ସାରିଲାନ। ଏଟା ଇହାଦେ ବଢ଼ା ଛତି ଅଛେ ତାହେଲେ ନି। ଆର୍ ଦେଖ, ଛତି। ଆରେ କ୍ୟା ଛତି କହେସନ୍ ଗୋ ଏଟା? ଛତି ଏଟା କି, ଭୁଦୁମଙ୍ଗଲା। ଭୁଦୁମଙ୍ଗଲା ଛତି। ହଁ। ଏଟା ଦେଖ, କେତେ କରାହେଇଛେ। ମସଲା ଭଲ୍ କରି ନି ଦେନି। ମସଲା ନି ଦିଅ, ଶିବ ଖଟିସନ୍। ଖାଇ ବସ, ଖାଇ ବସ। ପାଏନ୍ ବି ଦେଲାନ। ଏଟା ଥାଲି ଜାନି ପକାସି। ଏଟା କେନ କେତେ ଭାତ ଅଛି? ଆଉ ଏଟା ଛତି। ଘୁଲି। ଏଟା ମୁଗ୍ ଦାଏଲ୍। ଦେଖ, ମୋର୍ ଆରମ୍ଭ କରବା ଏଟା। ଘୁଲି ବି ଦେବାର ଅଛେ। ହେତିଆ ଦେବୁ, ଘୁଲି ଦେବୁ ଆଥରେ। ଖାଇବାଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଜ୍ୟୋତି? ଭଲ୍ ଲାଗୁଛେ। ଠିକ୍ ଅଛେ, ବାକି ମୁଗ୍ ଦାଲ୍ ଟିକେ ଭଲ୍ ହେଇଛେ। ଛତି ଇଆଡ଼େ ଦେଖ, ଇଆଡ଼େ ଦେଖ, ଛତି ଇଟା କେନ୍ତା ସାରିଦେଲାନ ମୋର୍ ବା ବହୁତ ଜଲ୍ଦି। ଆଉ ଛତି ଅଛି ଏଗାରଟା। ଆଉ ନି ଖାଏନା ଛତି। ଆଉ ଇହାଦେ ମୁଇଁ ଖାଇ ଖୁଆ ସାରିଲିନ। ଆଉ ଏଇଟା ଦେଖ, ମୋର୍ ମା ଏଟା ବଢ଼ୁଛି। ସବୁ ବଢ଼ି ବୁଢ଼ା ସାରିଲା ପରେ ଏଦିନ ଭାତ ଦିଟା ଆନାଛି। ଭାତ ଏତେ କମ୍ ଆନିଛୁ ଏଟା ପନିର ଦେଲରେ। ଆଉ ଏଟା ଛତିଟା ମୁଇଁ ଛାଡ଼ିଗଲି, ମତେ ଏତେ ଭଲ୍ ନି ଲାଗଲା। ପାନ୍ ଛତି ଟିକେ ଅଲଗା ଲାଗ୍ସି, ଓଇ ଛତି ଟିକେ ବହୁତ ଅଲଗା ଲାଗ୍ସି। ଏଇଟା ତ ଅସୁର ମହଲା ରେ ପୋ। ଭୂତ ମହଲା ବସି କିଆ ଅସୁର ମହଲା। ହଏ ନା, ଭୂତ ମହଲା, ଅସୁର ମହଲା ଗୁଟେ ଆନ ଯେ। ଭୂତ ମହଲା, ଅସୁର ମହଲା। ହଁ। ଏଟା ଅସୁର ମହଲା, ଭୂତ ମହଲା। ଗୋଟିଆ ତ ବାହାରେ ହେଇଛି, ତାପରେ ଏଟା କୁହିଗଲା ପରଦିନ। ହଁ, ପରଦିନ କୁହିଗଲା। ଏଇଟା ଦେଖ, ପାଏନ୍ ଦେଖ, କେନ୍ତା ପଡୁଛି ଯେ। ଆଉ ସିଆଡ଼େ ଦେଖ, ପାଏନ୍ କେତେ ଜମା ହେଇଗଲାନ। ସିଆଡ଼େ ବି ପାଏନ୍ ଯାଉଛି, ସିଆଡ଼େ ଦେଖୁଛ। ଅଛି ଏଟା, ଅନ୍ଧାନ ବସିଛି ଏଟା। ଦେଖୁଛ, ଏଟା ଅନ୍ଧାନ ବସିଛି ମୋର୍ ମା। ପାଏନ୍ କେନ୍ତା ବସୁଛି ଏଟା ଦେଖ, ପାଏନ୍ ଇନ ବାଟେ ଜମା ହେଇଗଲାନ। ଇ ପରିସ୍ଥିତିରେ ଗାଁନ ଯିବାର୍‌କେ ପଡ଼୍ସି, ଜାଣ ଯେନ ରହ, ଯେନ୍ତା ବି ରହ। ଦେଖ, ଭିଜି ଭିଜି ଏଟା ପଲେଇ ଆଇଲା ଖେତ୍ ନୁ ଏଟା। ଆଉ ଯାଉଛି। ଏଟା ଆମର୍ ଛୋଟୁ ଏଟା ମୋବାଇଲ ଖେଲୁଛେ। ଏଇ, ପାଏନ୍ ଛିଚବା, ଭିତର ଆଡ଼େ ଯା। ଇଆଡ଼େ ଦେଖ, କେନ୍ତା ଭିଜି କରୁଛେ, ଥୁରଥୁରଉଛେ। ଭିଡ଼ିଓଟା ଯଦି ଭଲ୍ ଲାଗିଥିବା ହେଲେ ଲାଇକ୍ କରବ ଓ ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ସାଙ୍ଗସାଥି ନିକେ ସେୟାର କରବ। ଓ କେନ୍ ଭିଡ଼ିଓ ମାନେ ତୁମକୁ ଭଲ୍ ଲାଗ୍ସି, ଗଲା ଗଲା ହେଲେ କମେଣ୍ଟ କରବ। ଆଉ ବହୁତ ଲୋକ୍ ତ ଦେଖିଛ, ସବସ୍କ୍ରାଇବ୍ ନି ମାର ଭାଇମାନେ, ସବସ୍କ୍ରାଇବ୍ ଟିକେ ମାରିଦେବ। ଆଉ ନିଜର ମତାମତ, କେନ୍ ଭିଡ଼ିଓ ଭଲ୍ ଲାଗ୍ସି, କାଣା ଭଲ୍ ଲାଗ୍ସି, ସେ ଜିନିଷଟା ବି କମେଣ୍ଟ କରବ, ଯେନ୍ଟା କି ଆବା କି ଯେନ୍ ଭିଡ଼ିଓ ମାନେ ବନାମୁ ସେଟା ଭାବି ହେବା, ପ୍ଲାନ୍ ବନେଇ ହେବା, ଯେନ୍ଟା କି ତମର ଏଣ୍ଟରଟେନମେଣ୍ଟ କରି ହେବା। ବାକି ଭିଡ଼ିଓ ମାନେ ତ ମୁଇଁ ବହୁତ ଜିନିଷ୍ ବନଉଛେଁ, ସବୁ ପ୍ରକାର ଜିନିଷ୍ ବନାବାର୍ ମତେ ଭଲ୍ ଲାଗ୍ସି ଆମର୍ ଏରିଆ। ଆଉ ତମକୁ କେନ୍ କେନ୍ ଜିନିଷ୍ ଭଲ୍ ଲାଗ୍ସି, ସେ ଜିନିଷ୍ ମାନେ ଟିକେ କମେଣ୍ଟରେ ସେୟାର କରବ ବୋଲେ ସେ ଜିନିଷଟା ଜାନିକରି ଆଗ୍କେ ବନେଇ ହେବା। ଆଉ ବେଶୀ କିଛି ନି କହେ, ଫିର୍ ମିଲମା ନୂଆ ଭିଡ଼ିଓ ନେଇକରି। ଜୟ ସମ୍ବଲପୁରୀ, ଜୟ କୋଶଲ, ବାଏ ଫିର୍।